ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ମୋର୍ ଆଜିର ମିନି ବ୍ଲଗ୍କେ। ତ ଆଜି ଆମର୍ ବ୍ଲକ୍ରେ ଥିଲା, ସନ୍ତଲା ବ୍ଲକ୍ରେ BLBC meeting. BLBC ମିଟିଂରେ ଦେଖୁନ୍, ସମସ୍ତେ ଷ୍ଟାଫ୍ ମାନେ ଆସିକରି ବି ପୁରା ଠିକ୍ ଟାଇମ୍ରେ ଆଟେଣ୍ଡ ହେଇଦେଲୁନ। ଆଉ ବ୍ୟାଙ୍କର ଷ୍ଟାଫ୍ ମାନେ ବି ଆସିକରି, ସାର୍ ମାନେ, ମ୍ୟାଡ଼ାମ୍ ମାନେ ସମସ୍ତେ ଆସିକରି ଠିକ୍ ଟାଇମ୍ରେ ଏଇଟା ଆମେ ଉପସ୍ଥିତ ହେଇକରି ମିଟିଂଟା ଷ୍ଟାର୍ଟ କରିଦେସୁଁ। ଆଉ ଖରା ବି ବହୁତ ହଉଥିସିନ, ତ ବେଶୀ ଲେଟ୍ ବି ନି କରି ଆମେ। ତ ଦେଖୁନ୍, ଆମର୍ BLBC ମିଟିଂରେ ବହୁତ ଗୁଡ଼େ କଥା ବୁଝା ହେଲା। ସେ ଭିତରୁ ଆମର୍ ଯେନ୍ PMJJBY, PMSBY ଯେନ୍ ମା ମାନେ କରିଛନ୍, ଆଉ ତାଙ୍କର୍ ରିନ୍ୟୁଆଲ୍ ଇ ମାସେ ହେବା, ତ ତାଙ୍କର୍ ଆକାଉଣ୍ଟରେ ବେଶୀ କରି ପଇସା ଟିକେ ରଖିଥିବାର୍ ପଡ଼ବା। ଆଉ ଯାର୍ ଯଦି କିଛି ଅସୁବିଧା ଅଛେ, ଆପଣଙ୍କର ବ୍ୟାଙ୍କ ମିତ୍ର କିମ୍ବା ଆପଣଙ୍କର CRP ଦିଦି କି MBK ଦିଦି ମାନଙ୍କର୍ ନେ ଯୋଗାଯୋଗ କରୁନ୍। ଆମର୍ ମା ମାନେ ଯେନ୍ ଗାଁରେ ଅଛନ୍, ତ ଆପଣଙ୍କର ଯେନ୍ ବ୍ୟାଙ୍କର ଯେତେ ରିଲେଟେଡ୍ ଯେନ୍ କାମ୍ ମାନେ ସବୁ ଆପଣଙ୍କର ବ୍ୟାଙ୍କ ମିତ୍ର ବି ଅଛନ୍ ବ୍ୟାଙ୍କରେ, ସବୁ ବ୍ୟାଙ୍କରେ, ଆଉ MBK ଦିଦି ମାନେ, CRP ଦିଦି ମାନଙ୍କର ସାଙ୍ଗେ କଥା ହେଇକିରି ସବୁ ସର୍ଟ ଆଉଟ୍ କରୁନ୍। ଆଉ ପଇସାଟା ଆକାଉଣ୍ଟରେ ଆପଣଙ୍କର ଇ ମାସେ ଆଭେଲେବୁଲ୍ ରଖିଥାଉନ୍, ଯେନ୍ଟା କି ରିନ୍ୟୁଆଲ୍ ହେବା ଆପଣଙ୍କର PMSBY, PMJJBY, ସେଟା ରିନ୍ୟୁଆଲ୍ ହେବାର୍ ଅଛେ। ତ ଆମେ ଘରେ ତ ହେନ୍ତା ରଖି ନି ପାରୁଁ, ବାକି ନିକେ ଆମର୍ କେନ୍ ସୁବିଧା ଅସୁବିଧା ବୋଲିକିରି ଆମେ ବ୍ୟାଙ୍କରେ ଟିକେ ଡିପୋଜିଟ୍ କରିଦେବାର୍ କଥା ନ। ଆଉ ଖରା ବି ବହୁତ ହେଇଯାଉଥିଲା ନ। ତ ଦେଖୁନ୍, ଇଟା ମୋର୍ ଅବସ୍ଥା କେନ୍ତା ହେଇଛି ଯେ, ସବୁ ଘୁଡ଼େଇ ଘୁଡ଼ା ହେଇକରି ମୁଇଁ ଇଟା ଯାଉଛେଁ। ଆଉ ଯେତେବେଲେ ଘରକେ ଆସୁଥିଲି, ତ ସେତେବେଲେ ଟ୍ରେନ୍ ଇଟା ଫାଟକ୍ ପଡ଼ିଥିଲା, ଟ୍ରେନ୍ ଗଲା। ଟ୍ରେନ୍ ଗାଡ଼ି ଦେଖୁନ୍, ଛୁକ୍ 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 ଯାଉଛେ। ଆଉ ମୋର୍ ଭିଡ଼ିଓ ବି ଇନେ ଷ୍ଟପ୍ ହେଇଗଲା। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଟେ କରିଦେବେ।